ମା ବୁଢ଼ୀ ମା। ମୁଇଁ ଆଜି ପହିଲା କରି ଆଜି ମୁଇଁ ମୋର୍ ପୋଷ୍ଟମାଷ୍ଟର ମୁଇଁ ଡ୍ୟୁଟି ଯାଉଛେଁ। ଆର୍ ମୁଇଁ ଏତେ ପାଠ ପଢ଼ିକି ଲାଷ୍ଟରେ ମୁଇଁ ଡାକବାଲାରେ ମୁଇଁ ପାଇଛେଁ। ଆର୍ ମୁଇଁ ଭଲସେ ଇ କାମ ନିଭାମି ବୋଲି ମୁଇଁ ଆଶା ରଖିଛେଁ। ଆର୍ ମୋର୍ ବାଟେ ବି କିଛି ଅସୁବିଧା ନାଇଁ ହଉ, ମୁଇଁ ଘରକେ ଆରାମସେ ପହଞ୍ଚିମି। ହଁ ମା, ମୁଇଁ ଯାଉଛେଁ। ମୁଇଁ ତୋର୍ ଘର୍ ବାଟେ ଦିନ ରାତି ଯଦି ତୋତେ ଜୁଗିଥିମି ପାଗଲା ଲେଖେ, ଯଦି ଠିଆ ହେଇଥିମି। ହଁ, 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 ହଁ। ଏତେ ତୁମର ଚିଠି। ଦେଲେ ଚାଟମି କେଁ? ଟିକେ ପଢ଼ି କରି ଶୁନ। ଓ, ପଢ଼ବା ହି ପଢ଼ବା? ହଁ, ମତେ ପଢ଼ି ଟିକେ ନାଇଁ ଆସେ। ବୋଲେ ପଢ଼ି ନାଇଁ ଜାନି କାଁ? ନାଇଁ। ହଉ, ହଉ, ଠିକ୍ ଅଛେ। ପଢ଼ିକି ଶୁନେଇ ଦଉଛେଁ। ଶୁନ, ଶୁନ ଜଲଦି। ତୋର ସବୁ ମନର କଥା ସବୁ ଲେଖିଛେ, ଜାନଛୁ? ହେନ୍ତା କେ? ଦେଖ, କାଣା ଲେଖୁଛେ, ମୁଇଁ ପଢ଼ିକି ବୁଝେଇ ଦଉଛେଁ। ହଁ, ହଁ। ମୋର ପ୍ରିୟ ସୁନ୍ଦରୀ, ମୋର ମନର ମୟୂରୀ। ଏ, ରହ, ରହ, ରହ। ଏ ବହି ପଢ଼ଲା ଲେଖେ ନାଇଁ ପଢ଼ବୁ। ଟିକେ ଫିଲିଙ୍ଗସରୁ ପଢ଼। ଓ, ହେନ୍ତା କାଁ? ହଁ। ପୁରା ଦିଲ୍ ସେ ପଢ଼ିକି ବୁଝେଇ ଦେମି, ନାଇଁ କାଁ? ଦିଲ୍ ସେ ପଢ଼ିକରି ବୁଝା। ଦେଖ, କେନ୍ତା ଦିଲ୍ ସେ ପଢ଼ମି ଯେ। ଏ ଚୁପ୍। କାଣା ଏଇଟା ପଢ଼ୁଛୁ ତୁଇ? ଏ, ମୋର୍ ମନେ ମନେ ପଢ଼ୁଛେଁ ଏଇଟା, ମୋର୍ ମନ ଭିତରେ ପଢ଼ୁଛେଁ, ତାହେଲେ ଫୁଲ୍ ସେ ଭଲ୍ ସେ ବୁଝାମି, ହେଲା, ଦେଖ ନ। ହେନ୍ତା କେଁ? ପୁରା ଦିଲ୍ ସେ ବୁଝାମି, ତୁଇ ବି ପୁରା ଫିଦା ହେଇଯିବୁ ଚିଠି ଶୁନିକିରି। ଟିକେ ଜଲଦି ପଢ଼ ନ ବୋ, ମତେ କେନ୍ତା ଲାଗିଗଲା। ଦେଖ, ଏନ୍ତା କରି ପଢ଼ମି ଯେ ତୁଇ ଫିଦା ହେଇଯିବୁ। ହଉ, ପଢ଼ ବୋ, ହେତେବେଲୁ କହୁଛୁ ପଢ଼ୁଛେଁ, ପଢ଼ୁଛେଁ ବୋଲି। ଶୁନ୍, ଶୁନ୍, ଶୁନ୍। କହ। ଜାନୁ, ତୋର୍ ଲାଗି ମୁଇଁ ସବୁ କରି ପାରମି। ଆର୍ ତୋର୍ ବାପା ଯେନ୍ ଭୁସ୍କୁ ଯେନ୍ ଅଛେ, ଯଦି ମୋର୍ ଲଭ୍‌ରେ ଯଦି ବାଧା ଦେଲା ବୋଇଲେ, ତାକେ ଇଟକି ପଥର ମୁଡ଼େ କଚଡ଼ିକି ମାରିଦେମି। ଆର୍ ତୋର୍ ଯେନ୍ ସୁନ୍ଦରୀ ବହନୀଟେ ନାଇଁ ଅଛେ, ହେ ଯଦି ତୋର୍ ଲାଗି ଆମର୍ ଲାଗି ଡିଷ୍ଟର୍ବ କରବା ବୋଇଲେ, ତାକେ ଲଗ୍ ଲଗେଇକିରି ମାରିଦେମି। ତୁଇ ଇଟା ପଢ଼ୁଛୁ କି ନିଜେ କହୁଛୁ? ଏ, ଯେନ୍ଟା ଲେଖା ହେଇଛେ ମୁଇଁ ହେଟା ପଢ଼ୁଛେଁ। ଓହୋ। ତୁଇ ଶୁନ୍ ନ ଖାଲି। ହଁ, ହଁ। ତାପରେ ଲେଖା ହେଇଛେ, ଯଦି ତୋର୍ ବାପା ଯଦି ଆମର୍ ଭଲ ପାଇବାରେ କିଛି ବି ଅଘଟଣ ଘଟାଲା, ତୋର୍ ବାପାକେ ବି ମାରିଦେମି। ଆର୍ ଇ ବଂଶ ସାରା ସବୁ ନିପାତ କରିଦେମି। ତାପରେ ଲେଖା ହେଇଛେ, ତୁଇ ମୋର୍ ଜାନ୍, ତୁଇ ମୋର୍ ସୁଇଟହାର୍ଟ, ତୁଇ ମୋର୍ ଜାନୁ, ମୋର୍ ଜୀବନ ଧନ। ଫେର୍ ମତେ କାଁ ହେଲା ପିଟଲୁ ଦେଖ ତ। ଆରେ ବାନ୍ଦୁ ମୁହାଁ, ତୋତେ ମୋର୍ ମା ମୁଟୁ ଦେଇସି, ହେଁ? ମୋର୍ ମା ତୁଇ ପଥର କେ ଯିବୁ? ଯେନ୍ଟା ତୋର ଲେଖା ଥିବା ମୁଇଁ ହେଟା ବୋଲି, ଛାଡ଼ି, ତାପରେ ନାଇଁ, ତୋ ଚିଠି ମୁଇଁ ଯାଉଛେ। ଆଉ ଟିକେ ଶୁନ। ଆର୍ ମୁଇଁ ନାଇଁ ଶୁନେ, ମୁଇଁ ଯାଉଛେ। ରଖ, ରଖ। କାଣା ଦଉଥିଲୁ ବା? କାଣା ରେ? କାହିଁ ଆଇଛେ ରେ ଇଏ? କାହିଁ ଆଇଛେ ରେ ନନି? କାଣା ଦଉଥିଲୁ? ନନି କାହିଁ ଆଇଛେ? ତମର ନନି ଚିଠି ଆଇଥିଲା। ତୁଇ କିଏ ରେ? ଏ ବେଟା, ତୁଇ କିଏ? ମୁଇଁ କିଏ? ମୁଇଁ ତ ପୋଷ୍ଟ ବାଲା, ମୁଇଁ କିଏ? କାଣା ରହିବୁ? କାଣା ରହିବୁ? ଧର କୁଟୁମା ଧର। ମୁଇଁ ଚିଠିରେ ଯାହା ଲେଖା ଥିଲା, ମୁଇଁ ହେଟା ପଢ଼ଲି, ହେଲା। ଓହୋ। ମୁଇଁ ଅଲଗା କଥା କିଛି ନାଇଁ ପଢ଼ି। ଆମେ ଯାହା ଶୁନୁଥିଲୁ ଯେନ୍, ହେଟା କାଣା ବୋ? ହେଟା ଇଥେ ଲେଖା ହେଲା, ମୁଇଁ ପଢ଼ଲି ହେଟା। ଓହୋ। ଧର କୁଟୁମା ଧର, ଏଇଟା କାଣା ଦେବୁ? ଓ, ତମର ଘରେ ତମେ ଏତ୍କି ପିଟବା ଲାଗି କହ ତ ମତେ। ଆହୁରି ଅଛନ୍ ତ ଗାଁ ଯାକ। ଓ, ତମେ ଗାଁଟା ସାରା ପିଟବ ନାଇଁ କେଁ? ହଁ। ମୁଇଁ ସାର୍ଟଟା ଟିକେ ଚେଞ୍ଜ କରି ଆସି ତ ପିଟବ, ହେଲା? ହଁ। ନା, ସାର୍ଟଟା ମଇଲା ହେଇଯିବା। ସତ, ସତ। ମୁଇଁ ଆଉଛେଁ, ହେଲା? ସାର୍ଟଟା ଚେଞ୍ଜ କରିକିରି ଆସୁଛି ମା। ମଇଲା ହେଇଯିବା ସାର୍ଟଟା ନାଇଁ। ଶୁନ୍ ତ। ହଁ। ହେ ଯେନ୍ ସାର୍ଟଟା ଚେଞ୍ଜ କରିକିରି ଆଇସି ବୋଲା। ଆର୍ ଆଇବା କେଁ? ବେଟା, ଯା ହଉ ବଞ୍ଚିଗଲା। ତାର ବାପା ଟିକେ ଭକୁଆ ଥିଲା ବୋଲିକିରି ନି ବଞ୍ଚିଗଲି ନା, ସାର୍ଟ ମଇଲା ହେବା। ଯା ହଉ। ସେ ପ୍ରୋଗ୍ରାମ କେନ୍ତା ହେଲା? ଆରେ ମୁଇଁ ଏକା ନାଇଁ ଯେନ୍ ଭଲି ତା। କାଁ ହେଲା ଯେ? କାଁ ହେଲା ବୋଇଲେ ଦେଖ, ମୁଇଁ ଗୋଟେ ଟାଇମ୍ ଗୋଟେ କହିଲି, ହଁ। ସେମାନେ ଗୋଟେ ଟାଇମ୍ ଦଉଛନ୍। ବୋଇଲେ କେତେ ଟାଇମ୍ ରେ ଏଇଟା? 2 ବଜେ। 2 ବଜେ? ହଁ। ଦିନର 2 କି ରାତିର 2? ଦିନର 2 ବଜେ। ଦିନର 2। ତୁମେ ଟିକେ ସେ ଘଣ୍ଟା କେ ନାଇଁ ମୁଡ଼ି ଦେଇଛି ତ, 1 ବଜେ ଦେଇଛି ତ, ମୁଡ଼ି ସେ ଚାବିଟା। ଆର୍ ଲୋକ ବାକ ସେନେ ତୁମର ପାଖେ ପାଖେ ଥିବେ, ଡାକି ଆଣିଛି ତ। ଆର୍ କାଣା ବୋଲିକିରି ଏନ୍ତା ଭିରି ଭୁରା ହେଇକି ଟିକେ ଦେଖେଇ ଦିଅ ତାହାକୁ। ହେତ୍କି ତ ନାଇଁ କହେଲା, କହିଲେ ଦେଖିଥିଲୁ କେନ୍ତା ହେଇଥିତା ଯେ। ହେନ୍ତା କାଁ? ହେନେ ଝଗଡ଼ା କରିଦେଇଥିତି। ହଁ, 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 ହେନ୍ତା। ଭାଗ୍ୟ ବଲ୍। ମୁଇଁ ହେନ୍ତା ଭାବୁଥିଲି। ହେନେ ଦୁଇ ଚାରିଟା ପିଲା ଡୁଖେଇକିରି କିନି, ଆଉ? ମୁଡ଼ି କାଣା ଯଦି କହୁଛେ ବୋଲେ ଦେଖିଥିତା। ହଁ, ବୋଲ। ଦେଖିଥିତା। କାଁ ନାଇଁ ତ ବୋଇଲା, କାଁ କରବୁ? କେଉଁ ଡରଲା କେତେ ଦେଖିକିରି ମତେ? ହଁ, ହେଇଥିବା। ହେଇଥିବା। ହଁ, ଏତେ ବଡ଼ ଜିନିଷ ଦେଖିକି ଡରିଥିବା। ଦେଖୁଛି। ହଁ, ବଡ଼ ଇଏ ନାଇଁ କହ ତ। ଡେଲି ଅଣ୍ଡା ଖାସି। ହେନ୍ତା? ଆଉ କେତେଟା ଅଣ୍ଡା ଖାସ? ଗୁଟେ। ଗୁଟେ? ଗୁଟେରେ କାଣା ହେବା? ଆଉ? ପାଞ୍ଚ ଛଅଟା ଖାଉଥିବ ଡେଲି ବୋଲେ। ଥିଲେ ତ ଫେନ୍ ଧରମି। ବଡ଼ି ନାଇଁ କହ ତ। ଜାଗା ଥିଲେ ଫେନ୍ ଧରମି ଚାର୍ ଚାରଟା। ଜାଗା କମ୍ ଅଛି ନି? ହଁ, ହଁ। ହଁ। ଏ, ଗଣପତି। ହଁ, ଯା, ଯା, ଯା। ଜୁହାର, ଜୁହାର, କାଇଁ ବାହାରଲି ନା? ଆରେ କାଁ କର୍ମା? ଚାକିରି ତ ପାଇନୁ ପୋଷ୍ଟାଲରେ। ଓହୋ। ଚିଠି ମଟା ମୁଟି ଚାଲିଛେ ଏଇଟା। ଓହୋ, ବୋଲେ ପାସ୍ କରି ଚାକିରି କଲି ବଲ। ଦାଦା, ଶୁଣ ତ। ହଁ? ଦାଦା, ହଁ? ଇ ଯୁଗେ କାଁ ଚିଠି ଦିଆ ନିଆ, ହଁ? ହଁ। ଇ ଯୁଗେ ତ ହେଲା ମୋବାଇଲରେ ହ୍ୱାଟ୍ସଅପ୍, ଫେସବୁକ୍, ଇନଷ୍ଟାଗ୍ରାମ, ଚାଟିଂ ଫାଟିଂ, କଥାବାର୍ତ୍ତା ସବୁ ଲାଗୁଛେ। ହଁ। ଇ ଯୁଗେ କାଁ ଇଟା ଚିଠି ଦିଆ ନିଆ? ହଏ ବା। ହେଁ? ଠିକ୍ ତ କହୁଛେ। ଇ ଯୁଗେ ତ ମୋବାଇଲ ଫୋନ ହେଲାନ, ହ୍ୱାଟ୍ସଅପ୍, ଫେସବୁକ୍, ମେସେଞ୍ଜ ହେଲା। ଏତି ବାକା ଚିଠି ଦିଆ ନିଆ ହଉଛେ। ବୋଲେ ଶୁଣ ତ ଦାଦା। ହଁ। ହେଲିକପ୍ଟର ଅଛେ କି ନି? ଅଛେ। ଗାଡ଼ି ମଟର ଅଛେ କି ନି? ଅଛେ। ଜାହାଜ ଅଛେ କି ନି? ଅଛେ। ସାଇକେଲ ଚାଲୁଛେ କି ନି? ଚାଲୁଛେ। ହେନ୍ତା ହ୍ୱାଟ୍ସଅପ୍ ଚାଲୁଛେ? ହଁ। ଫେସବୁକ୍ ଚାଲୁଛେ? ଚାଲୁଛେ। ଇନଷ୍ଟା ବି ଚାଲୁଛେ? ଚାଲୁଛେ। ହେନ୍ତା ଇ ହ୍ୱାଟ୍ସଅପ୍, ଫେସବୁକ୍, ମେସେଞ୍ଜର ଯାହା ଥିଲେ ବି, ହଁ, ଇ ଚିଠି ଚାଲବା। ହଁ। ବୁଝିପାରିଲ କି ନି? ଦାଦା, ଚାକିରିଟେ ପାଇଛେ ତ, ଗଭର୍ଣ୍ଣମେଣ୍ଟ ଚାକିରି। ହଁ। ସେଥିର୍ ଲାଗି ନାଇଁ କଲେ ସେ ନାଇଁ ଚଲି ପାରେ। ବୋଲେ, ଏଟା ଶୁଣ ତ, ହଁ। ତମର ଚିଠି ଖଣ୍ଡେ ଆଇଛେ, ନେଇଯାଅ, ହେଲା। ମୋ ଚିଠି ଆଇଛେ? ହଁ, ତମ ଦାଦା ବାହାରେ ରହୁଛନ୍, ଏଟା ପଠେଇଛନ୍ ଏଟା। ଏଠି ପଢ। ଏ କାହାକେ ବଡ଼ ବଡ଼ କହିଥିଲୁ କାଁ ପଳେଇ ଆଇଛ? ତୁଇ ପଢ ତ। ତ ପଢି ନାଇଁ ପାରମା। ନାଇଁ, ତୁଇ ପଢ, ଶୁଣମୁ। ମୁଁ ପଢଲେ ତମେ ଶୁଣବ। ହଁ। ଗାଁର ସବୁ ଯାକ ମୂର୍ଖ। ଏ, ମୂର୍ଖ ନୁହେଁ, ଶିକ୍ଷିତ ନା, ତୁଇ ପଢ। ଓ, ମୁଁ ପଢିଲେ ଶୁଣବ, ହଁ। ନାଇଁ କାଁ? କାଁ ହେଲା? ବାବା, ହଁ। ତମ ଚିଠିରେ ଲେଖା ହେଇଛେ, ପଢି ସାରିଲେ ଚିଠିକେ ଚିରି ଦେବ ବୋଲିକି ଲେଖା ହେଇଛେ। ଚିରି ଦେ। ହଉ। ଯା ହଉ। ଦାଦା, ଚିଠି ଚିରି ଦେଲା ପଳେଇଲା ଯେ। ଏ, ତମ କାଁ ହେଲା ବାବା? ଚିଠିଟା ଚିରି ଦେଲା ଯେ ହୋ। କାଁ ଚିରିଲୁ? ଚିଠିରେ ତ ଲେଖା ହେଇଥିଲା, ପଢି ସାରିଲେ ଚିଠିକେ ଚିରି ଦେବ ବୋଲି ଲେଖା ହେଇଥିଲା। ହଁ, କାଁକେ ଚିରିଲୁ, ବୁଝା। ହେଟା ତ ମୁଁ କହୁଛେଁ, ଚିଠିରେ ଲେଖା ହେଇଛେ ଯେ ପଢି ସାରିଲେ ଚିରିକି ଫିଙ୍ଗି ଦିଅ। ହେଟା ତ କହୁଛେଁ, ତୁଇ କାଣା ପଢଲୁ ଯେ କହ। ମାରିକି ରଖିଦେଇଛନ ପୁଏ। ମୁଁ ହେଟା ତ କହିଲି ବାବା। ଚିଠିରେ ଲେଖା ହେଇଥିଲା, ପଢି ସାରିଲେ ଚିଠିକେ ଚିରି ଦେବ। ମୁଁ ପଢି ସାରିଲି, ଆର୍ ଚିଠିକେ ଚିରି ଦେଲି। ଆର୍ କାଣା କହେମି କହ? ଏ ବାବୁ, ଇଏ ବି ହେଟା କହୁଛେ, ତୁଇ କାଣା ପଢଲୁ ଯେ କହିଦେ। ଏ ବାବୁ ମାନେ, ବାବୁ ମାନେ। ହଉ ବାବୁ ମାନେ, କାଁ ହେଲା ଯେ ତୁଚ୍ଛାଟାରେ ଏଠାନେ ଚିଲ୍ଲଉଛ? ଗାଁ ସାରା ପୁରା ଚିଲ୍ଲେଇ ଯାଉଛେ ଏକଦମ। ଆମେ ନାଇଁ ଚିଲ୍ଲାବା ଆଜ୍ଞା। ହଁ, ଅସୁବିଧା କାଣା ହେଲା? ଚିଠି ଗୁଟେ ଆସିଥିଲା। ହଁ। ଆମେ ବୋଇଲୁ ପଢ ବୋଇଲୁ। ହଁ। ପଢି ପୁରା ସାରିଲା। ହଁ। ଚିଠିକେ ଚିରି ଦେଲା। କାଏଁ ଲେଖା ହେଇଛେ କିଛି ନାଇଁ କହେଲା। ଓହୋ। ତ ପୋଷ୍ଟାଲ ଆଜ୍ଞା। ଆଜ୍ଞା। ଇ ପିଲାମାନେ କାଣା କହୁଛନ୍? ତମେ ଯେନ୍ ଟିକାକ ପଢଲ, ହେ ଟିକାକ ଏଟାକୁ ବୁଝେଇ କରି କାଣା କହି ନାଇଁ ପାର ଦୀପକ? ସବୁ ଯାକ ଶଳା ମୂର୍ଖ ଯାକ। ଚିରି ଦେଲା, ଚିରି ଦେଲା ପୁରା। ଆଜ୍ଞା, ମୁଁ ହେଟା କହୁଛେଁ। ଚିଠିରେ ଲେଖା ହେଇଥିଲା, ହଁ, ପଢି ସାରିଲେ ଚିରିକିରି ଫିକି ଦେବ। ହଁ। ମୁଁ ପଢି ସାରିଲି, ଚିଠିକି ଚିରିକି ଫିକି ଦେଲି। ହେଟା ତ, ହେଟା କହ। ଏ, କିଛି ଗୁଟେ ନାଇଁ କରେ ନାଇଁ ହୁଏ। ହଁ, ଶୁଣ, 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 ଶୁଣ। ମୁଁ କହୁଛେଁ। କାଣା? ଚିଠିରେ ଯାହା ଲେଖା ଥିଲା ମୁଁ ହେଟା କହୁଛେଁ। ହଁ। ଆଜ୍ଞା। ମାନେ, ଆପଣଙ୍କ ଝିଅକେ ସକାଲୁ ପାଏବେ, ଧରିକି ପୁରା ପଲାବେ ଆଜ୍ଞା। ହେଟା ଲେଖା ହେଇଥିଲା। ହାଁ? ଆଜ୍ଞା। ପିଲାମାନେ?